ହାଇ, ହ୍ୟାଲୋ, ନମସ୍କାର ଗାଇଜ୍, ସମସ୍ତଙ୍କୁ ଜୁହାର। ମୁଇଁ ନବୀନ ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର ଗୋଟେ ନ୍ୟୁ ବ୍ଲଗ୍ରେ। ତ ଗାଇଜ୍, ଆଜିର୍ ବ୍ଲଗ୍‌ଟା ଇଟା ଏ ଯେ ଆକ୍ଚୁଆଲି ଆଜି ମୁଇଁ ଫ୍ଲିପକାର୍ଟରୁ ସାମାନ ଗୁଟେ ମଗେଇଥିଲି। ତ ସେ ସାମାନଟା ଆକ୍ଚୁଆଲି ଆଜି ଆସ୍ଲା। ଦେଖ, ସେ ସାମାନ ଆଇଛେ ଦେଖ। ଆକ୍ଚୁଆଲି କେନ୍ତା ରିସିଭ୍ କଲି, କାଣା କଲି, ସେଟା ମୁଇଁ ନାଇଁ ଦେଖାଇ ନା, ଖାଲି ସାମାନ ଦେଖଉଛେ ଆପଣମାନକେ। ତ ଆକ୍ଚୁଆଲି ଇଟା ସସ୍ପେନ୍ସ ଅଛେ ଯେ ଇ ଭିତରେ କାଣା ଅଛେ, ସେଟା ଆପଣମାନେ ଭିଡ଼ିଓ ଦେଖିଲେ ହିଁ ଜାନିପାରବେ। ତ ଆଉ ଡେରି ନି କରୁନା, ଚାଲ ଆରମ୍ଭ କରବା ଅନବକ୍ସିଂ ଭିଡ଼ିଓ। ତ ଲାଗିଥିବ ଦର୍ଶକ ବନ୍ଧୁ, ଲାଷ୍ଟ ତକ୍ ଦେଖ, ଲାଷ୍ଟ ତକ୍ ଦେଖିଲେ ହିଁ ଜାନିପାରବ। ତ ଚାଲ ଦେଖମା ଭିତରେ କାଣା ଅଛେ ଯେ। ତ ଗାଇସ୍, ଏବେ ଇ ସାମାନଟା ଚାଲ ଅନବକ୍ସିଂ କରମା। ଇ ବକ୍ସରେ କାଣା ଅଛେ, ଚାଲ ଦେଖମା। ଗାଇସ୍, ସାମାନ ବକ୍ସଟା ଖୁଲିଗଲା। ଏବେ ଆସଲା ସାମାନ। ଗାଇସ୍, ଆକ୍ଚୁଆଲି ମୁଇଁ ମଗେଇଥିଲି ଗୋରେକ୍‌ର ଗୋଟେ ବ୍ଲୁଟୁଥ୍ ମାଇକ୍, ଯେନ୍ଟା କି ବ୍ଲଗିଂ ଲାଗି ୟୁଜ୍ କରବାଟା। ତ ବ୍ଲଗିଂ, ଲାଇଭ୍ ସବୁ ୟୁଜ୍ କରିପାରବ। ଏଇଟା ହେଲା ଗୋରେକ୍ ମାଇକ୍। ତ ଏଇଟା ମୁଇଁ ମଗେଇଥିଲି, ତ ଏଇଟା ଆଜି ଆସଲା ଦେଖ। ଆଉ ତା ସାଙ୍ଗେ ଗୋଟେ କୁପନ୍ ବି ଦେଇଛେ ଫ୍ଲିପକାର୍ଟର ଗୋଟେ ସରପ୍ରାଇଜ୍। ଏଇଟା ହଉଛେ ସରପ୍ରାଇଜ୍, ଦେଖ, ସରପ୍ରାଇଜ୍ ଗିଫ୍ଟ ଗୋଟେ ଇନ ଦେଇଛେ। ଆଉ ବକ୍ସରେ କିଛି ନାଇଁ ଦେଇ। ଆଉ ଚାଲ, ଇଟା ଆମେ ଗୋରେକ୍‌ର ଏଇଟା ଓପନ୍ କର୍ମା, ଚାଲ। ତ ଗାଇସ୍, ଓପନ୍ ହେଲା ପରେ ଦେଖ, କ୍ୟାରି your voice, ଇଟା ତାର ଗାଇଡଲାଇନ୍ସ ମାନେ ଦେଇଛେ। ଆରୁ ଇଟା କିଛି ଷ୍ଟିକର୍ସ, ଦେଖ, ଷ୍ଟିକର୍ସ ମାନେ ଦେଇଛେ। ଆଉ ଗାଇସ୍, ସେ ମାଇକ୍‌ର ଇଟା ହେଲା ରିସିଭର, ଯେନ୍ଟା କି ମୋବାଇଲରେ ଲାଗ୍ସି, ଟାଇପ୍ Cର। ଆଉ ଇଟା ହେଲା ସେ ମାଇକ୍, ଯେନ୍ଟା କି କ୍ଲିପ୍ ଅଛେ, ଆରାମସେ ଲଗେଇ ପାରବ। ଆଉ ଚାର୍ଜର, ତାର ବକ୍ସର ବି ଚାର୍ଜର ଦେଇଛେ, କିନ୍ତୁ ବକ୍ସ ନାଇଁ ଦେଇ। ତ ଗାଇସ୍, ଏଇଟା ଦେଖ, ଏଇଟା ହେଲା ସେ ମାଇକ୍। ଆଉ ତାର ସାଙ୍ଗେ ଦେଇଛେ, ଏଇ ଭିତରେ ଚାର୍ଜର ଯାଇଥିବା ବୋଧେ, ଖୋଲିଲେ ଜଣା ପଡ଼ବା। ୟେସ୍, ଚାର୍ଜର। ତ ଏଇଟା ଥିଲା ମୋର୍ ଫ୍ଲିପକାର୍ଟର ସାମାନ। ତ ଏବେ ବନାମା ଭିଡ଼ିଓ। ତ ଚାଲ, ଇନ ସାଉଣ୍ଡ କେନ୍ତା ଆସବା ଯେ ଚାଲ ଶୁନମା। ଆଉ ତାପରେ ଆପଣମାନେ କମେଣ୍ଟ ନେ ଜଣାବେ ଯେ ଇଥି ସାଉଣ୍ଡ କ୍ୱାଲିଟି କେନ୍ତା ଅଛେ। ଆଉ ଯଦି ଭଲ୍ ଲାଗୁଛେ ହେଲେ ଭଲ୍ ଅଛେ ବଲବେ। ଆମେ ତ ଅନ୍ ନି କରି କେନ୍, ଅନ୍ କର୍ମା। ତ ଏଇଟା ବି ଦେଖ, ଏଇଟା ହେଇଗଲା ଅନ୍, ରେଡ୍ ବ୍ଲୁ ଲାଇଟ୍ ଜଲୁଛେ, ଅନ୍ ହେଇଗଲା। ତ ଏବେ ଚାଲ କିଛି ଭଏସ୍ ରେକର୍ଡ କର୍ମା ଆଉ ଆପଣମାନକେ ଶୁଣାମି ଭିଡ଼ିଓ ମାଧ୍ୟମରେ। ତ ଆପଣମାନକେ କେନ୍ତା ଲାଗୁଛେ ଏଇଥିରେ ଭଏସ୍ କ୍ୱାଲିଟି, ମାନେ ଅଡ଼ିଓ କ୍ୱାଲିଟି କେନ୍ତା ଲାଗୁଛେ, କମେଣ୍ଟରେ ଜଣାବେ। ତ ଗାଇସ୍, ଦେଖ, ଫାଇନାଲି ମୁଇଁ ସେ ମାଇକ୍ଟା ଅଲରେଡ଼ି କନେକ୍ଟ କରିଦେଇଛେଁ ମୋର୍ ଫୋନ୍ ସାଙ୍ଗେ। ତ ଗାଇସ୍, ଆକ୍ଚୁଆଲି ମୁଇଁ ଏତାର୍ ପ୍ରାଇସ୍ ନାଇଁ କହିଥି, ଏତାର୍ ପ୍ରାଇସ୍ ହେଲା 909 ଟଙ୍କା। ମାନେ ମୁଇଁ ଫ୍ଲିପକାର୍ଟରେ ମଗେଇଥିଲି ଯେ 909 ଟଙ୍କା ଦେଲି ଆରୁ ମଗାଲି। ତ ଗାଇସ୍, ଏବେ ଇତାର୍ ଅଡ଼ିଓ କ୍ୱାଲିଟି କେନ୍ତା ଆସୁଛେ, ଇଟା ହେଲା ଆକ୍ଚୁଆଲି ଆମର ନଏଜ୍ କ୍ୟାନସଲେସନ୍ ବାଲା। ତ ବର୍ତ୍ତମାନ ମୁଇଁ ନଏଜ୍ କ୍ୟାନସଲ୍ର ଆକ୍ଟିଭେଟ୍ ନାଇଁ କରବାର୍ ତା। ତ ଏବେ ସାଉଣ୍ଡ କ୍ୱାଲିଟି କେନ୍ତା ଆସୁଛେ, ଆରୁ ୱେଟ୍ କର, ମୁଇଁ ନଏଜ୍ କ୍ୟାନସଲ୍ର ଇଟା କରୁଛେ। ତ ଗାଇସ୍, ମୁଇଁ ଏବେ ଆକ୍ଟିଭେଟ୍ କଲି ନଏଜ୍ କ୍ୟାନସଲ୍ରଟା। ତ ଆପଣମାନକେ ଏ ନଏଜ୍ କ୍ୟାନସଲ୍ ବାଲା କେନ୍ତା ଲାଗୁଛେ ଅଡ଼ିଓ କ୍ୱାଲିଟି, ଆଉ ବିନା ନଏଜ୍ କ୍ୟାନସଲ୍ ବାଲା ଅଡ଼ିଓ କ୍ୱାଲିଟି କେନ୍ତା ଲାଗୁଛେ, କମେଣ୍ଟରେ ଜଣାଅ। ଆଉ ତମେ ମାନେ କମେଣ୍ଟରେ ଜଣାଲେ ତା ପଛେ ମୁଇଁ ଆକ୍ଚୁଆଲି ଇଟା ତ ଏବେ ରିଟର୍ନ ନାଇଁ କରିପାରେ, କାଏଁ ଯେ କି ମୁଇଁ ଲୋ ବଜେଟ୍ ବାଲା ଏ। ତ ଇନ ଏକା କାମ ଚଲାବାକେ ପଡ଼ବା। ତ ଫିର୍ ବି କମେଣ୍ଟ କର ଯେ ଆକ୍ଚୁଆଲି କେନ ଭଲ୍ ଲାଗୁଛେ, ନଏଜ୍ କ୍ୟାନସଲ୍ରେ ଅଡ଼ିଓ ଭଲ୍ ଲାଗୁଛେ କି ବିନା ନଏଜ୍ରେ ଭଲ୍ ଲାଗୁଛେ। ତ ସେ ହିସାବରେ ମୁଇଁ ଭିଡ଼ିଓ ବନାବି, ଆପଣମାନକେ ଦେଖାବି। ତ ଗାଇସ୍, ଚલો, ଆଜିର୍ ବ୍ଲଗ୍ଟା ଏତ୍କି ଥିଲା। ମୁଇଁ ରହୁଛେଁ, ଆଉ ଏତ୍କି କହିବି, ଏତ୍କି ତକ୍ ବି ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଗାଇସ୍। ଆଉ ତମର୍ ଭାଇକେ ସପୋର୍ଟ କର, ଯେନ୍ତା କି ତମର୍ ସପୋର୍ଟ ହିଁ ମୋର୍ ସକ୍ସେସ୍ ଏ। ତ ଗାଇସ୍, ମୋର୍ ଭିଡ଼ିଓ ମାନକେ ଲାଷ୍ଟ ତକ୍ ଦେଖ, ଯିଏ ବି ନୂଆ କରି ଦେଖୁଛ, ସେ ପୁରା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖ। ଆଉ ଆଗାମୀ ଦିନରେ ମୋର୍ ଭିଡ଼ିଓ ମାନେ ଆସବାର ଅଛେ, ସେଥିର୍ ଲାଗି ସବସ୍କ୍ରାଇବ୍ କରି କରି ରଖିଥିଅ। ଆଉ ଲାଷ୍ଟ ଏତ୍କି କହିମି ମୁଇଁ, ଧନ୍ୟବାଦ। ଜୟ କଳା, ଜୟ କଳାକାର।